ଚନ୍ଦ୍ରସେନାପୁରେ କଲେ ଗମନ ରାଧା ଶୟନ ମନ୍ଦିରେ। ଦ୍ୱାରେ ପରବେଶ କଲେ ହୃଷିକେଶ ନାରାୟଣ ନାରାୟଣ ହେ। ଆହା, କବାଟରେ କର ଦେଲେ ଦୀନବନ୍ଧୁ ହେ। ଦୂତୀ କଥା ଶୁନି ହରି ଆର୍ ହୋଇଲେ ବାହାର, ଆର୍ ନିଶେ ଯିବି ରାଧାପୁର ପ୍ରଭୁ ଦାମୋଦର। ଦୂତୀର କଥା ଶୁନି ହରି ହୋଇଲେ ବାହାର, ଆର୍ ନିଶେ ଯିବି ରାଧାପୁର ପ୍ରଭୁ ଦାମୋଦର। ଆରେ ହାୟ ରାଧା ରାଧା ବୋଲି ଯିବା ମୋର ଜୀବନ, ରାଧାପୁରେ ବିଜେ କରେ ପ୍ରଭୁ ନାରାୟଣ। ହାୟ ରାଧା ରାଧା ବୋଲି ଯିବା ମୋର ଜୀବନ, ରାଧାପୁରେ ବିଜେ କରେ ପ୍ରଭୁ ନାରାୟଣ। ଉଠ ରାଧା ଉଠ ଗୋ ମୋର ଜୀବନ, ଆରେ ତୋ ପୁରେ ଆସିଛି ମାଇ ମୁଇଁ ମନ ମୋହନ। ଉଠ ରାଧା ଉଠ ଗୋ ମୋର ଜୀବନ, ତୋ ପୁରେ ଆସିଛି ମାଇ ମୁଇଁ ମନ ମୋହନ। ତୁଇ ଜୀବ ହେଲେ ରାଧେ ମୁଇଁ ତୋର ପରମ। ଉଠ ଗୋ ଉଠ ମାଇ ମୋର ପ୍ରାଣ ଧନ। ଆଗୋ ତୁଇ ପୁଷ୍ପ ହେଲେ ରାଧେ ମୁଇଁ ତୋର ବନ, ତୁଇ ଜଳ ହେଲେ ରାଧେ ମୁଇଁ ତୋର ମୀନ। ତୁଇ ପୁଷ୍ପ ହେଲେ ରାଧେ ମୁଇଁ ତୋର ବନ, ଆରେ ତୁଇ ଜଳ ହେଲେ ରାଧେ ମୁଇଁ ତୋର ମୀନ। ନନ୍ଦର ନନ୍ଦନ ମାଇ ମୋର ନାମ କୃଷ୍ଣ। ଉଠ ରାଧେ ଉଠ ଗୋ ଜୀବନ ଜୀବନ। ଆରେ ନନ୍ଦର ନନ୍ଦନ ମାଇ ମୋର ନାମ କୃଷ୍ଣ। ଉଠ ଗୋ ମୋର କାଲି ଭୁଆସେନ କେନେ ଗୋ ଅଛନ। ଆରେ ନନ୍ଦର ନନ୍ଦନ ମାଇ ମୋର ନାମ କୃଷ୍ଣ। ତୋ ପୁରେ ଆସିଛି ମାଇ ମୁଇଁ ମନ ମୋହନ। ସଖୀ, ଇ ସଖା, ସଖା। ହୟ, ଦୂତୀର୍ ସୁରେ ମାରି ଦଉଥିନି ବୋଲ। ଏ ଶୁନ ତ, ଜଣେକର୍ ଘରକେ ତ ଯିମା ପିଲା, ଭରକ କରି ସ୍ୱାମୀ ନି ହୁଏ। ହେବା କାଁ? ପହେଲା ଯାଇକରି କବାଟ ଟିକେ ପିଟି ଦେଖୁଁ, ଚେତିଛନ୍ କି ଶୁଇଛନ୍ କି, ନାଇଁ କି ନି? ତା ବୋଲେ ଉଠାମା, ନାଇଁ କି ନି? ରାଧା ମାଇ, ଆଗୋ ମାଇ। ପିଲା, ଇଟା କୁକୁର କି କୁତ୍ତା? ହେଁ? କୁତ୍ତିନି ହେଇଥିବା। କେନ୍ତା କି ଜାନଲୁ? ଆର୍ ପାରେ ପିଟି ଦେଖୁଁ କବାଟ। ଯା, ତୁଇ ଚାଲ ଆଘ ଚାଲ। ତୁଇ ଆଘ ଚାଲ, ଡରବୁନି, ମୁଇଁ ତୋର ପଛଆଡ଼େ ଅଛେଁ, ହେଲା। ରାଧା ମାଇ। ପିଲା, ମାଇ କୁକୁର କି ଏର୍ରା କୁକୁର ଯେ ଯା ଟିକେ ଦେଖିକିରି ଆ ଖାଲି। ଯା ଦେଖିକିରି ଆ। ଆରେ କୁକୁର ଦେଖ ବୋଇଲେ ମାଇକେ ଦେଖୁଛନ୍ତି। କେନ୍ତାଟା, ଏର୍ରାଟା କି ମାଇଟା? ମାଇ କୁକୁର। ମାଇ କୁକୁର ବୋଇଲେ କେନ୍ତା ଜାନଲୁ? ଏ ବୁଆ, 10 ପର ଛୁଆ ଦେଇଛେ। 10 ପର ଛୁଆ ଦେଇଛେ? ଆଚ୍ଛା, ହଉ, ସେ ମାଇ କୁତ୍ନୀ କେଡ଼େ ଅଛେ କହ ତ, କଲିଆଟା କି ଗୁରିଆଟା? ଏ ବୁଆ, କଲିଆଟା। ଜାମ ଗାଲି ଡେଗାବ। ହେଇଥିବା। ନେଡ଼େ କି ରୁବାବ କାଇଁ ହେବା? ବାବୁ, ଇ କୁକୁରକେ ଦେଖି ଡରିକିରି ପଲେଇ ଗଲା ବୋଲେ ମାଇ ଘରେ କାଣା ଭାବେ କହ ତ? ଡରା ପିଲାଟେ ବୋଲବେ। ଯାଉଁ ଯିମା। ଯେ ଯିବାରଟା ଯିମା ପିଲା। ତୁଇ କାଣା ଗୁଟେ ଧରିତା ଖାଇବାରଟା। କୁକୁରକେ ଫିକି ଦେମା, ଆରାମେ ସାଡେ ଡେଗି ଦେମା। ଆମେ ବି ଆଇଛୁଁ ଯେ ହେନ୍ତା ବଦରିଆ। ବାବୁରେ, ତାହେଲେ ଉଠାମା। କାଣା ଆଇଛୁ ତୁଇ ରେ? ମାକଡ଼ କି ଜାନେ ନଡ଼ିଆ ସ୍ୱାଦ, ଏଇଟା କୁକୁର କି ଜାନବା କଦଲର ସ୍ୱାଦ ରେ ପୁଅ। କିଛି ନି, ମାଷ୍ଟରକେ ଚକୁଟେ ମାଗ, ତୋର ଇଆଡ଼ୁ ପଛାଡ଼ୁ ଛାଇଲେ ଛଲାମି। ହଏ। ଆଗତ ଦନ୍ତ ନିଦ୍ରା ଖଣ୍ଡିକ ଭାଙ୍ଗଳ କିଶୋରୀ। ଓ ଘରେ ଆର୍ କେ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି। ରାଧା ଗୋ। ଦ୍ୱାରେ ଡାକୁଛି କୁଞ୍ଜ ବିହାରୀ, କୁଞ୍ଜ ବିହାରୀ ମାଇ ଗୋ। ଆଗୋ ମୋ ନାମ କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ମୋର ଗେହ୍ଲା ରାତ୍ରି ଆସିବେ କିପରି? ନା, ନା, ରାଧେ ଗୋ, ମୋ ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ ଗୋ ମାଇ, ଆଗୋ ମୋର ନାମ ଘନଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋ ରାଜା ଖୋଜୁଛ ସ୍ୱର୍ଗ ଭୁବନ। ନା, ନା, ରାଧେ ଗୋ, ମୋ ନାମ କଂସାରୀ, ମୋ ନାମଟି କଂସାରୀ ସଖୀ ଗୋ। ଆଗୋ ମୋର ନାମ ଗୋ କଂସାରୀ। ଏ ନନୀ। କେତେ ବେଲାର ଶୁଇବ, କିଏ ଯାଇକରି ମାଇ ମାଇ ବୋଲି ଡାକୁଛନ୍? ତାକର ଘରେ ମହେଶ ମୁଷି, ମୋର ମାଇ ଘରେ ମହେଶ ମୁଷି ରଖିଛନ୍ କାଁ ବୋ, ହେନ୍ତା ଘଟୁଛେ କିଏ ଗୁଟେ। ଯ ତାକର ନାଁ ଗାଁ ଟିକେ ପଚରିକରି ଆଇବ ଯ ଲୋ। ଆଗୋ ଠିକ ଝୁମରା ଏବେ ଉଠାସ କେନ୍ତା? ଓ ଝୁମରା ନାଇଁ କର ନା। ଯ ଦେଖିକରି ଆଇବ ଯ। କେନା ଗୋ ବାବୁ? କାଣା ଗୋ ନନୀ? ଏ ବାବୁ, ବାବୁ, ଏ ବାବୁ, ବାବୁ ବାଲା ବି ନନୀ ବୋଲୁଛନ୍। ଠିକ କହୁଛନ୍। ଭୁର୍ତେଇକରି ପଚରାବ ଯ। କେନା ଗୋ ପିଲା? କାଣା ଗୋ କାକି? ଦେଖୁଛ, ପିଲା ମାନେ ଫିର କାକି ବୋଇଲେନ। ତମେ ତ ହେନ୍ତା କରୁଛ ଲୋ, ଭୁର୍ତେଇ ସୁର୍ତେଇ ଟିକେ ପଚରା ତ କିନି, ଭଲ କରି ଗେଲରେ ପଚରାବ ଯେ କହିବି। କେନା ଗୋ ବାବୁ? ଓ ବାବୁ। ତମେ କେନ ଆସିଛ ପିଲା, ତମର ନାଁ କାଣା ଗୋ? ମୋର ନାଁ ପଚରୁଛ? ହଏ। ପିଲା। ପିଲା କହିଦେମି। ହଁ, ହଁ, କହିଦେ। ପିଲା ନାଁ ହଉଛେ ମଙ୍ଗଲୁ ଆର୍ ମୋର ନାଁ ହଉଛେ ଲାଙ୍ଗଲୁ। କାଁ ବୋଇଲ? ପିଲା ନାଁ ହଉଛେ, କହିଦେବୁ ଯା। ହେନ୍ତା କାଁ? ପିଲା ନାଁ ହଉଛେ ମଙ୍ଗଲୁ ଆର୍ ମୋର ନାଁ ହଉଛେ ଲଙ୍ଗଲୁ। ହେ ବାବୁ, ସେ ମଙ୍ଗଲୁ ଆର୍ ଲଙ୍ଗଲୁ ପୁରା ଆସିଛନ୍ ନିମ୍ନାରୁ। ହେଟା ନାଇଁ ଚଲେ, ତାକର ଅରିଜିନାଲ ନାଁ ପଚରିକରି ଆଇବ ଯ। ହେନ୍ତା କାଁ? ବାବୁ ଗାଁ, ହେନା ନି ଚଲେ, ତମର ପ୍ରକୃତ ସତ୍ ନାଁ କହିଲେ ବିଶ୍ୱାସ ନା ହେବା। ପିଲା ନାଁ? ହଁ। ପିଲା ନାଁ ହଉଛେ ଘାଟୁ, ହଁ। ଆର୍ ମୋର ନାଁ ହଉଛେ ଚାଟୁ। ତୋତେ ଲାଗଲା ରେ କାଡ଼। ଆର୍ ପଲାମୁ ତମର ବାରବାଟୁ। ଭଲ କରି ପଚରାଲେ ବନି, ତାକର ଆକ୍ଚୁଆଲି ସତ୍ ନାଁ ପଚରିକି ଆସ। ଆଉ, ଆକ୍ଚୁଆଲି ତମର ପ୍ରକୃତ କାହାକେ ପଚରୁଛ? ଇଆଡ଼େ କି ଇଆଡ଼େ? ତମକେ କହୁଛେ ଗୋ। ଫେସ୍ ଟୁ ଫେସ୍ ଇଆଡ଼େ ରହେବ ନା, ଇଆଡ଼େ ତମେ ଦଉଛ ବୋଲେ ବିଚରା କହୁଛି। ମୋର୍ ନାଁ ପଚରୁଛ? ମୁଇଁ ଯେ ହେଟା କାଁ ସେ ଗୁଜା ଥୁତନା ବୋଲୁଥିଲି। ହେଟା ପଚରୁଥିଲ? ଯେ ମୋର ନାଁ ହଉଛେ କୃଷ୍ଣଚନ୍ଦ୍ର। ଆର୍ ତମର ନାଁ? ମୋର୍ ନାଁ? ହଁ। ମୋର୍ ନାଁ 14-15। ତମେ କେନୁ ଆସିଛ ଗୋ? ମୁଇଁ ଗୋପପୁରରୁ ଆଇଛେ। ଆର୍ ତମେ ଯେ? ମୁଇଁ ଖବରପୁରରୁ ଆଇଛେ। ହେନୁ କେନ୍ ଆଇଲ? ଏ ହେଟା ଗଲା ନାଇଁ ସେ ବାବା। ନାଇଁ ଗୋ। ଏ, ହେନୁ ବାହାରି ପଡିଲେ ଠାକୁରେ ଦେଲେ। ହେ ବାବୁ। ସେମାନେ ପରେ କୃଷ୍ଣଚନ୍ଦ୍ର ବାବା ପରେ ଗୋପପୁର ଆସିଛନ୍। ହଁ। ଆର୍ ତାକର ସାଙ୍ଗେ ପରେ 14-15 ପରେ ଖପର ଉପରୁ ଆସିଛନ୍। ତାକର ମା ପରେ ମାଖନ ତୁରିଆ ଥିଲେ, ହେ ଛାନିତି ଜନମ କରିଦେଲେ। ହେନ୍ତା କେଁ? ଯଦି କୃଷ୍ଣ ଆଇଛନ୍ ଗୋପପୁରରୁ ବୋଇଲେ, କଥାଟେ ପଚରାମା, କହି ପାରବେ କାଁ? ଯତ ବୋଲି ପଚରିକିରି ଆଇବ। ସତେ କେଁ? ବାବୁ କାଁ? ବାବୁ। ତମକୁ ମୋର ବହୁତ ବିଶ୍ୱାସ ନା କରେ କୃଷ୍ଣଚନ୍ଦ୍ର ଭଗବାନ ବାଲା କେ। କୃଷ୍ଣଚନ୍ଦ୍ର ଆଇଛନ୍ ଭଗବାନ, ବିଶ୍ୱାସ କର ଧନ୍ୟ ହେଇଯିମା ବୋଲ। ସତେ କେଁ? ହଏ। ଏ ବାବୁ, ସେ ଭଗବାନ ପରା ଆସିଛନ୍। ଭଗବାନ ଆଇଛନ୍, କୃଷ୍ଣଚନ୍ଦ୍ର ଭଗବାନ। ହେଲେ ସତେ ଯଦି ଭଗବାନ ଆଇଥିବେ ବେଲେ ବନି, ଆର୍ ଧନ୍ୟ ହୋଇବି, ଧନ୍ୟ ହୋଇବି, ହୋଇବି, ହୋଇବି। ନନି ଲୋ। ତମେ କାଣା ଧନ୍ୟ ହେବ? ମତେ ଆର୍ କିଏ ଧନ୍ୟ କରବା? ହେବ ରେ ମା। ମୁଇଁ କରମି ନୁଆର, ଅଲଗା କିହେ ନାଇଁ ନଇନେ। ରେ ଗାଡ଼। ହେଲେ ନନି ଲୋ, ଏ ନନି, ଆର୍ ଧନ୍ୟ ହୋଇବି, ଧନ୍ୟ ହୋଇବି, ହୋଇବି, ହୋଇବି। ଧନ୍ୟ ହୋଇବି, ଧନ୍ୟ ହୋଇବି, ହୋଇବି, ହୋଇବି। ବ୍ରହ୍ମ ବୈକୁଣ୍ଠ କି ଆଜି ପାଇବି। ପ୍ରଭୁ ପାଦ ପଦ୍ମେ ସେବା ମୁଇଁ କରିବି, କରିବି। ଧନ୍ୟ ହୋଇବି, ଧନ୍ୟ ମୁଇଁ ହୋଇବି, ହୋଇବି, ହୋଇବି। ନନି ଲୋ, ପଚରାମା କଥାଟେ ନାଇଁ କାଁ? ଆର୍ ଭକ୍ତ ପ୍ରହ୍ଲାଦ ଆରତେ ଡାକିଲା, ବାହାରିଲ ସ୍ତମ୍ଭ ଛିଡି। ବେଦ ରଖିବାକୁ ସେ ଶଙ୍କାକୁ ମାଇଲ ଯେ ମହାମତ୍ସ୍ୟ ରୂପ ଧରି। ବଳି ରାଜା ପୁରେ ଯେ ଗୁରୁ ପଖେଲ। ବଳି ରାଜା ପୁରେ ଯେ ଗୁରୁ ପଖେଲ, ଯେ ଗୁରୁ ପଖେଲ। ଆଜି ସେ ରୂପକୁ ଥରେ ଦେଖିବି। ଆଜି ସେ ରୂପକୁ ଥରେ ମୁଇଁ ଦେଖିବି, ଦେଖିବି। ଧନ୍ୟ ହୋଇବି, ଧନ୍ୟ ମୁଇଁ ହୋଇବି, ହୋଇବି, ହୋଇବି। ଆର୍ ଭାବଗ୍ରାହୀ ନାମ ବଗିଚ ଆପଣ ଗୋ, ଭକ୍ତ ଭାବ ତୋର ମିଠା। ଭାବ ବିହ୍ୱଳରେ ସେ ଭକ୍ତ ଶବରୀର ଯେ ଖାଇଥିଲ ଅଇଁଠା। କେଉଁ ପୁଣ୍ୟ କଲା ତୁମକୁ ପାଇଲା? କେଉଁ ପୁଣ୍ୟ କଲା ତୁମକୁ ପାଇଲା ଗୋ, ତୁମକୁ ପାଇଲା? ସେଇ ଭକ୍ତ ଶବରୀ କେନ୍ ପୁଣ୍ୟ କଲା ଯେ ପ୍ରଭୁଙ୍କର ଭକ୍ତ ହେଇପାରିଥିଲା? ନାଇଁ କାଁ? ଆର୍ ଗୁଟେ କଥା, ତାକର ଅଇଁଠା ବି ତ ଖାଇଥିଲେ, ଭଗବାନ ମାନେ ଖାଏସନ୍ କାଁ? ହେଲେ ତାର୍ ପରେ ଲୋ ବନି ସେଇ ଭକ୍ତ ଶବରୀର ଆର୍ ପିତା ମାତା ନାମ ତାର ବୁଝାଇ କହିବ ଗୋ, ଭକ୍ତ କେଉଁ ପରି ହେଲା? ବିପିନର ଭାଷ୍ୟ ମୋର କି ଥିଲା ରହସ୍ୟ ଯେ ମତେ ସନ୍ଦେହ ଲାଗିଲା। ଯେଉଁ ପାଦ ପଦ୍ମ ଧୀବର ଧୋଇଲା, ଯେଉଁ ପାଦ ପଦ୍ମ ଧୀବର ଧୋଇଲା, ଧୀବର ଧୋଇଲା। ଆଜି ସେ ପାଦକୁ ଥରେ ଧୋଇବି। ଯେଉଁ ପାଦ ପଦ୍ମ ଧୀବର ଧୋଇଲା। ଯେଉଁ ପାଦ ପଦ୍ମ ଧୀବର ଧୋଇଲା, ଧୀବର ଧୋଇଲା। ନନି ଲୋ, ଭଗବାନ ଯେହେତୁ ଆସିଛନ୍, ଯେହେତୁ ଭଗବାନ ଆସିଛନ୍ ଲୋ ବନି, ତାଙ୍କୁ ଟିକେ ବନ୍ଦାପନା କର୍ମା ଯେ ଆର୍ କଲ୍ୟାଣ ଦେବେ। ସେ, ଏ ନନୀ, ଇ କଥା ଯଦି କହିପାରବେ ବଏଲେ, ତାପରେ ବିଶ୍ୱାସ କର୍ମା ନାଇଁ କାଁ? ବାବୁରେ, ମୋର୍ ମାଇ ଘରେ ପଚରେଛନ୍, ସେ ଭକ୍ତ ଶବରିଣୀ କାହିଁକି ରାମଚନ୍ଦ୍ରଙ୍କର ପରମ ଭକ୍ତ ହେଇଥିଲା? ଆର୍ ଯଦି ରାମଚନ୍ଦ୍ରଙ୍କର ପରମ ଭକ୍ତ ହେଲା, ସେ ରାମଚନ୍ଦ୍ର ତ୍ରେତୟା ଯୁଗେ ସେ ଶବରୀର ଅଏଁଠା କାଁ ଲାଗି ଖାଇଥିଲେ? ଏଇ କଥା ଯଦି କହିଦେଲେ, କବାଟଟା ଖୋଲିଦେବେ। ଆଗୋ! ଇଟା ତମର ବାଡ଼ି ସୁସୁ କରିଦେଲା ଗୋ। ବାବୁରେ, ତାହେଲେ ଏଇ କଥା କହିଦେଲେ କବାଟଟା ଖୋଲିବେ କାଁ ପଚରା? ଆଗ କହି ଦେଖ ତ, ତାରପରେ ଯାହା ହେବା। ତାହେଲେ କହିଦଉଛେଁ, ଆରେ କେଡ଼େ ବଡ଼ ଭକ୍ତ ମୋର ଶ୍ରବଣା ଶବରୀ, କେଡ଼େ ବଡ଼ ଭକ୍ତ ଏ ମୋର ଶ୍ରବଣା ଶବରୀ, ସେ ତ ଜାତିର ଗୋଟେ ଶବରଣୀ, ଆରେ ସଜନୀ, ସଜନୀ ମୋର ଗୁମାନୀ ଗୋ, ଆରେ ଇଟା ସେ ମୋର ଭକ୍ତର କାହାଣୀ। ଆର୍ ସଜନୀ, ସଜନୀ ମୋର ଗୁମାନୀ, ଆରେ ଇଟା ସେ ମୋର ଶବରୀର କାହାଣୀ। ଆର୍ କେଡ଼େ ବଡ଼ ଭକ୍ତ ଶ୍ରବଣା ଶବରୀ, ଏ ମୋର କେଡ଼େ ବଡ଼ ଭକ୍ତ ଶ୍ରବଣା ଶବରୀ, ସେ ତ ଜାତିର ଗୋଟେ ଶବରଣୀ। ଆର୍ ସଜନୀ, ସଜନୀ ମୋର ଗୁମାନୀ, ଇଟା ସେ ମୋର ଭକ୍ତର କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଇଟା ସେ ମୋର ଶବରୀର କାହାଣୀ। ବାବୁରେ, କାଁ ହଉଛେ ବାବୁରେ? ଏରା, ଆଗୋ କାମଦା ନଦୀ କୂଳେ ଜାଣ, ଶବର ପଲ୍ଲୀର ଜନମ ଗୋ, ଶବର ପଲ୍ଲୀର ଜନମ। ହେ କାମଦା ନଦୀ କୂଳେ ଜାଣ, ଶବର ପଲ୍ଲୀର ଜନମ ଗୋ, ଶବର ପଲ୍ଲୀର ଜନମ। ସେ ରାଜର ରାଜା ପରଶୁ ଶବର, ସେ ରାଜର ରାଜା ପରଶୁ ଶବର, ମାତା ଅଟେ ପଦ୍ମାବତୀ ରାଣୀ। ଆର୍ ସଜନୀ, ସଜନୀ ମୋର ଗୁମାନୀ, ଇଟା ସେ ମୋର ଭକ୍ତ କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଇଟା ସେ ମୋର ଶବରୀ କାହାଣୀ। ବାବୁରେ, କାମଦା ନଦୀ କୂଳରେ ଶବରପଲ୍ଲୀ ରାଜ୍ୟ ଥିଲା। ସେ ରାଜ୍ୟର ରାଜା ହଉଛେ ପରଶୁ ଶବର। ତାଙ୍କର ପତ୍ନୀଙ୍କର ନାମ ହେଲା ପଦ୍ମାବତୀ ରାଣୀ। ତାଙ୍କର ଏକମାତ୍ର ଝିଅ ଥିଲା। ତାଙ୍କର ନାଁ କାଣା ଯେ କହ? ଆଗ ଶ୍ରବଣ ନାମ ତାଙ୍କ ଝିଅ ଗୋ, ଆର୍ ସ୍ଥିର ହେଲା ତାଙ୍କ ବିବାହ ମାଇ, ସ୍ଥିର ହେଲା ତାଙ୍କ ବିବାହ। ଶ୍ରବଣ ନାମେ ତାଙ୍କର ଝିଅ ଗୋ, ସ୍ଥିର ହେଲା ତାଙ୍କ ବିବାହ ମାଇ, ସ୍ଥିର ହେଲା ତାଙ୍କ ବିବାହ। ଶହ ଶହ ଛେଳି ବନ୍ଧା ହୋଇଛନ୍ତି, ଶହ ଶହ ଛେଳି ବନ୍ଧା ହୋଇଛନ୍ତି, ତାକୁ ମାରି ଭୋଜି ହେବ ପୁଣି। ସଜନୀ, ସଜନୀ ମୋର ଗୁମାନୀ, ଗୁମାନୀ ମୋର ସଜନୀ, ଶୁଣ ସେ ମୋର ଭକ୍ତ କାହାଣୀ, ଶୁଣ ସେ ମୋର ଶବରୀ କାହାଣୀ। ବାବୁରେ, ସେଇ ଭକ୍ତ ଶବରଣୀକେ ଯେତେବେଳେ ବିହା କରବା ଲାଗି ପରଶୁ ରଜା 100 ମେଲ୍ ଛାଗରରା ରଖିଥିଲା, ସେଇ ଭକ୍ତ ଶବରଣୀ ଚିନ୍ତା କଲା, ଆରେ, ମତେ ବିହା କରବେ, ଆର୍ ଏତେ ମେଲଛା ଘରଟାକେ ମାରିଦେବେ, ସେଇ ପାପ ମତେ ଲାଗିଯିବା ବେଲା। ଆର୍ କାଣା କଲା? ଆଗୋ ଭାବିଲା ଶ୍ରମଣା ସବାରୀ। ବନେ ବାଜୁଛେ ମୋର୍ ମାଇ, ମୋର୍ ମାଉସୀ ଘରର୍ ମର୍ଦଲ। ବାବୁରେ, କାଁ ହେଇଛେ ଜାଣିଛ କାଁ? ଆଗୋ ଭାବିଲା ଶ୍ରମଣା ସବାରୀ, ଆରେ ଏତେ ଜୀବ ଯିବେ ମରି ଗୋ, ଏତେ ଜୀବ ଯିବେ ମରି। ବାବୁରେ, ସଖା, ଇଆଡ଼ା। ଯେତେବେଲେ ସେ ଭକ୍ତ ସବରେଣୀ ବିହାନ ହେଇକିରି କେନେକେ ଗଲା, ଆଗୋ ଭାବିଲା ଶ୍ରମଣା ସବାରୀ, ଏ ଭାବିଲା ଶ୍ରମଣା ସବାରୀ, ଆରେ ଏତେ ଜୀବ ଯିବେ ମରି ଗୋ, ଏତେ ଜୀବ ଯିବେ ମରି। ଏ ବିବାହ ନ ହୋଇ ଆର୍ ବନକୁ ଗମିଲା ଗୋ, ବନକୁ ଗମିଲା। ବିବାହ ନ ହୋଇ ଆର୍ ବନକୁ ଗମିଲା ଗୋ, ବନକୁ ଗମିଲା। ଏ ବାଟେ ଭେଟିଲା ମାତଙ୍ଗ ମୁନି ଗୋ ମୋର ସଜନୀ। ଏ ବାଟେ ଭେଟିଲା ମାତଙ୍ଗ ମୁନି ଗୋ ମୋର ସଜନୀ। ଇଟା ମୋର ଭକତର କାହାଣୀ, ଇଟା ମୋର ସବରୀ କାହାଣୀ ଗୋ ମା ରାଧା ମାଇଏ। ଶୁଣ ମୋର ଭକତର କାହାଣୀ। ବାବୁରେ, ସେଇ ଶ୍ରମଣା ଶବରୀକେ ଯେତେବେଲେ ବିହା କରବା ଲାଗି ପରସରିଆ ଚିନ୍ତା କଲା, ସେ ବିହାନ ହେଇକିରି ମାତଙ୍ଗ ଋଷି ଆଶ୍ରମକେ ପଲେଇ ଗଲା। ସେନେ କେନ୍ତା କରୁଥିଲେ? ସେନେ କେନ୍ତା କଲା? ହଁ। ଆଗୋ ମାତଙ୍ଗ ଆଶ୍ରମେ ରହିନ, ଆରେ ଜପଇ ଶ୍ରୀରାମ ଶ୍ରୀରାମ ଗୋ, ଜପଇ ଶ୍ରୀରାମ ଶ୍ରୀରାମ। ଓଁ ରାମଚନ୍ଦ୍ରାୟ ନମଃ, ଓଁ ରାମଚନ୍ଦ୍ରାୟ ନମଃ। ଏହି ପ୍ରକାରେ ଆଗୋ ମାତଙ୍ଗ ଆଶ୍ରମେ ରହିନ, ଆରେ ଜପଇ ଶ୍ରୀରାମ ଶ୍ରୀରାମ ଗୋ, ଜପଇ ଶ୍ରୀରାମ ଶ୍ରୀରାମ। ଆଜି କି ଆସିବେ, କାଲି କି ଆସିବେ ଗୋ, କାଲି କି ଆସିବେ। ଆଜି କି ଆସିବେ, କାଲି କି ଆସିବେ ଗୋ, କାଲି କି ଆସିବେ। ମାଇ ଗୋ, ଏ ଭାବି ଫଳମୂଳ ରଖେ ଆଣି ଗୋ ମୋର ସଜନୀ। ଏ ଭାବି ଫଳମୂଳ ରଖେ ଆଣି ଗୋ ମୋର ସଜନୀ। ଶୁଣ ମୋର ଭକତର କାହାଣୀ। ଇଟା ମୋର ଶବରୀର କାହାଣୀ ଗୋ ମୋ ରାଧା ମାଇ, ଇଟା ମୋର ଭକତର କାହାଣୀ। ଲାଇନ ମାରୁଛେ କି ଲାଇଟ ଜାଲୁଛେ? ବାବରେ, ସେଇ ଶ୍ରମଣା ଶବରୀ ତାର ଅଏଁଠା ତୁମେ କେନ୍ତା ଖାଇଲ ବୋଲଛନ୍। ସେ ଭକ୍ତ ଶବରିଣୀ ଯେତେବେଲେ ସେ ମାତଙ୍ଗ ଆଶ୍ରମରେ ରହିକି ରାମଚନ୍ଦ୍ରଙ୍କର ସେବାରେ ରହେଲା, ରାମଚନ୍ଦ୍ରଙ୍କ ତପସ୍ୟାରେ ଯେତେବେଲେ ରହିଛେ, ସେଇ ସମୟରେ କାଣା ହେଇଛେ ବାବୁ? ପ୍ରତ୍ୟେକ ଦିନ ଫଳ ନେଇଯାଏ ଯେ ସେ କେନ୍ତା କରେ? ତଲେ ପଡ଼ିଥିଲା ଫଲକେ ଚାଖି ଦେଖେ, ଆର୍ ଯେନ୍ ଫଳ ମିଠା ଲାଗବା, ତଲେ ପଡ଼ଲା ଫଲକେ, ସେ ତଲେ ପଡ଼ଲା ଫଲକେ ନି ଆନେ, ଗଛରୁ ତୁଳିକି ନି ଆନେ ନୂଆ ଫଳ। କେବେ ବି ଏଠା ନି ଦେଇ। ହେଲେ କେତେ ବର୍ଷ ପରେ ରାମଚନ୍ଦ୍ର ଦର୍ଶନ ଦେଲେ? କେତେ ବର୍ଷ ପରେ? ଆଗୋ 80 ବର୍ଷ ହେଲା ଆସି, ଆର୍ ବିଜେ କଲେ ବ୍ରହ୍ମରାଶି ଗୋ, ବିଜେ କଲେ ବ୍ରହ୍ମରାଶି। ଆଗୋ 80 ବର୍ଷ ହେଲା ଆସି, ଆରେ ବିଜେ କଲେ ବ୍ରହ୍ମରାଶି ଗୋ, ବିଜେ କଲେ ବ୍ରହ୍ମରାଶି। ଶବରୀକୁ ମୁକ୍ତି କରି ରଘୁମଣି, କରି ରଘୁମଣି। ଶବରୀକୁ ମୁକ୍ତି କରି ରଘୁମଣି, କରି ରଘୁମଣି। ଗୀତେ ମଧମ ବିପିନ ଫଣି ଗୋ ମୋର ସଜନୀ। ଏ ଗୀତେ ଅଧମ ବିପିନ ଭଣି ଗମନ ଶୟନିଆ, ଶୁଣ ମୋର ଭକତର କାହାଣୀ। ଇଟା ମୋର ଶବରୀର କାହାଣୀ ଗୋ ମା ରାଧା ମାଇ, ଇଟା ମୋର ଭକତର କାହାଣୀ। ବାବୁରେ, ତାହେଲେ ମାଇ ହରକେ ପଚରା, କାମଦା ନଦୀ କୂଳରେ ଶବରପଲ୍ଲୀ ରାଜ୍ୟ ଥିଲା। ସେ ରାଜ୍ୟର ରାଜା ହଉଛେ ପରଶୁ ଶବର। ତାଙ୍କର ପତ୍ନୀଙ୍କର ନାମ ହେଲା ପଦ୍ମାବତୀ ରାଣୀ। ତାଙ୍କର ଏକମାତ୍ର ଝିଅ ହଉଛେ ଶ୍ରବଣା ଶବରୀ। ସେ ରାମଚନ୍ଦ୍ରଙ୍କର 80 80 ବର୍ଷ ତପସ୍ୟା କରବା ହେତୁ ରାମଚନ୍ଦ୍ରଙ୍କର ପରମ ଭକ୍ତ ହେଇଥିଲା। ହେଲା ବୋଲେ ମାନୁଆ କହ, କବାଟଟା ଖୋଲବେ। ଏ ବହୁ। ଏ ଖୋଲି ଦେମି। ଏନ୍ତା ନାଇଁ ସେ, ତୁମର ଦା ଘରେ ନାଇଁ ନ। ଆର୍ ଫିରି ଯିବେ ଯ କହିଦେଇ କରି ବାଜା ଫୁର୍ତ୍ତି କରିଛ। ସତେ କେଁ? ନାଇଁ ଖୁନି ବୋଲ ବାଜା। ଆଗୋ ବାବୁ। ଓ ବାବୁ। ହେବାଟା ହେଲା ପିଲା। ହଁ। ହେଲେ ଆମର ଘରେ ମୁନଷ ନାଇଁ ନ, ତମେ ଫିରି ଯାଅ। କାଣା? ମୁନଷ ନାଇଁ ନ। ମୁନଷ ନି, ତମେ ମାନେ ନାଇଁ ନ? ମା ଗୋ, ମୁନଷ ଯେ, ଆମେ ମାନେ ମୁନଷ କାଁ? ତମେ ପଶୁ କେଁ? ନାଇଁ ଗୋ, ଆମେ ମାଇକିନା ମାନେ ଅଛୁଁ। ହଁ ତ, ମୁଇଁ ଯା ମୋର୍ ମାମୁଁ ଆର୍ ମୋର୍ ମାମୁଁ ତ ବାଟେ ଫେରଲେ। ଭଞ୍ଜା ଯ, ଘର୍ ଆଡ଼େ ଯ। ମୁଇଁ ଟିକେ ଲେଟ୍ ଲାଗ୍ବା ମତେ ବୋଇଲେ। ଗୁରସ୍ ଗୁସି ଧରିକି ଯିମି ସକାଲୁ। ଆରୁ ତମେ ଯ। ଥିବ ଘରେ ଯ ବୋଇଲେ। ହେଦିନୁ ଆଇଛନ୍। ହଁ ଗୋ, ସେମାନେ ତ ଇ ବାଟୁ ଗଲେ, ତମେ ତ ଇ ବାଟୁ ଆଇଲ। ହଁ ତ, ତାପରେ ଇ ବାଟୁ ଗଲେ, ମୁଇଁ ଇ ବାଟୁ ଗଲେ, ହେନେ ଭେଟ୍ ପଡ୍ନୁ। ହଁ, ବୋଇଲେ ସେମାନେ ଆଇଲେ ଯାଇ ଆଇବ, ଆର୍ ଯ ଫିରି ଯ ନ ତମେ। କେତେବେଲକେ ଆଇବେ ଯେ ମୁଇଁ ଆଇମି ଫେର୍? ହଁ, ଏନେ କେନେ ବାଟେ ଥିବ ଯ। ବାବୁରେ, ଇଟା ଅନ୍ଧାରା କାର ଘରକେ ସ୍ୱାମୀ ଆଇଛୁଁ କେଁ ଆମେ? ମାଇ ଘରକେ କଥାଟେ ପଚରାମା ଇହାଦେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ବାବୁରେ, ନାଇଁ କହେଲେ କାଁ କାଁ କରବ କାଁ ବସନ୍? ମୁଇଁ ଭାବି ଦଉଛେଁ, ମୁଇଁ ଭାବି ଦଉଛେଁ, ମାଇକିନା ଯୁଡ଼େ ଅଛନ୍ ବୋଲିକରି, ନାଇଁ ହେଲେ ମୁଇଁ ସ୍କାଇଲାଇଟରେ ଗଲି ଯିବାର୍ ଲୋକ୍। ହଁ, ପିଲାର ଦହି ମହିରେ ଖାଇ ଖାଇ କରି ବସରା ହେଇଛେ ଚୁରେଇ ଚୁରେଇ କରି, ନାଇଁ କିରେ? ଆର୍ ପିଲାର ଦହି ଚୁରା ବସରା। ବାବୁରେ, ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ନାରୀ ମଧ୍ୟ ଥିଲା ଗୋ ମହାସତୀଟେ ରେ, ମୋର ମହାସତୀଟେ। ନାରୀ ମଧ୍ୟ ଥିଲା ଗୋ ମହାସତୀଟେ ରେ, ମୋର ମହାସତୀଟେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ବାବୁରେ, ସେଇ ସତୀ ତିରି ଦିନଟେ କହେଲା, କାଁ ବଏଲା? ଆଗୋ ନ ମୋର ପତି ଗୋ ମୋର, ଆର ନ ପାବୁ ରାତି, ଏକ ରାତି ହେଉ ସପତ ରାତି। ହେ ଧର୍ମ ଦେବତା, ହେ ସୂର୍ଯ୍ୟ ଦେବତା, ପ୍ରକୃତ ଯଦି ମୁଇଁ ସତୀ ସ୍ତ୍ରୀ ହେଇଥିମି ବୋଲେ, ଇ ଗୁଟେ ରାତ ସାତ ରାତ ଖାଲି ହେବା ବଏଲା। ବାବୁରେ, ଆଗୋ କହ କେଉଁ ସତୀରେ ଶାପ୍ୟ ଦେଲାଟି? ଆଗୋ କହ କେଉଁ ସତୀ ଗୋ ମାଏ ଶାପ୍ୟ ଦେଲାଟି? ମୁଇଁ ଗୋ, ମୁଇଁ, ମୁଇଁ ଗୋ, ମୁଇଁ। ତମେ ସେ ସତୀ? ହଏ। ଗୁଟେ ରାତକେ ସାତ ରାତ ତମେ କରିଦେଇଥିଲ? ହଁ, ମୁଇଁ କରାର ପିଲା ଥିଲି। କାଁଥି ଲାଗି? ଉଦଲିଆ ପଲାବାର ଲାଗି। ଦେଖୁଛୁ, ସତୀ ମାନେ ପରେ ଉଧରିଆ ପଲାସନ୍। ବାବୁ? ନା, ରାତି ହେଲେ କାଣ। ହଏ ଗୋ। ଏକ ପତିବ୍ରତା ନାରୀକେ ସତୀ ସ୍ତ୍ରୀ କୁହାଯାଏସି। ହଏ ତ, ମୋର ଗୁଟେ ନ ପତି ହେ ଯେନ୍ ଚିୟାରରେ ବଇଛନ୍ ହେଟା। ହେଟା? ବାପରେ, ହେଇଛେ ଗୋ ପତି। ସିଙ୍ଗାର ହେଇଗଲାନ ପିଲା। ବାବୁରେ, ଏକ ପତିବ୍ରତା ନାରୀକେ ସତୀ ସ୍ତ୍ରୀ କୁହାଯାଏସି, ଯେନ୍ଟା କି ନିଜର ସ୍ୱାମୀ ବିନା ଅନ୍ୟ କାହାକେ ନଜର ନାଇଁ କଲେ, ସେଟା ହେଲା ସତୀ ସ୍ତ୍ରୀ। ହେଲେ ଆଗୋ କହେ ମୁଁ ସତୀରେ ସଭ୍ୟ ଦେଲାଟି, ହେ ସୂର୍ଯ୍ୟ ଡରି ଗଲେ ସତୀର କଥାକେ, ଆର୍ ସୂର୍ଯ୍ୟ ଡରି ଗଲେ ସତୀର କଥାକେ, ନବ ନବୀନା ସୁନା ବରନା ମତେ କହ ଗୋ କଥାଟେ। ଏ ନବ ନବୀନା ଗୋ ସୁନା ବରନା ମତେ କହ ଗୋ କଥାଟେ। ବାବୁରେ, ସଖା, ଆଗୋ ଏଡ଼େ ବଡ଼ ସତୀଟେ ଗୋ, ଆର୍ କେନ୍ତା ନାଇଁ ଥିଲା। ଆର୍ ଗୁଟେ ରାତିକେ ସାତ ରାତି ବନାଲା। ଆଗୋ ବାବୁ। ହଁ। ବାଙ୍କ ବି ଜାତି ଥିଲା ଗୋ। ବାଙ୍କ ବି ଜାତି ଥିଲା। ଶ୍ରଦ୍ଧା ଭାଇ ଡେଲି ଡେରା କରସି। ହଏ, ହଏ, ଏନ୍ତା କାଁ? ବାବୁରେ, ଆଗୋ ଏଡ଼େ ବଡ଼ ସତୀଟେ ଗୋ କେନ୍ତା ନାଇଁ ଥିଲା। ଏକ ରାତିକେ ସାତ ରାତି ବନାଲା। ଏଡ଼େ ବଡ଼ ସତୀଟେ ଗୋ କେନ୍ତା ନାଇଁ ଥିଲା। ଏକ ରାତିକେ ସାତ ରାତି ବନାଲା। କି କାରଣ ଥିଲା ଏଡ଼େ କୃତ୍ୟ କଲା ଗୋ, ଏଡ଼େ କୃତ୍ୟ କଲା? କି କାରଣ ଥିଲା ଏଡ଼େ କୃତ୍ୟ କଲା ଗୋ, ଏଡ଼େ କୃତ୍ୟ କଲା? ଏ ଗୀତ ଅଧମ ବିପିନ ଲେଖେ, ଆରେ ଗୀତ ଅଧମ ବିପିନ ଲେଖେ, ନବ ନବୀନା ସୁନା ବରନା ମତେ କହ ଗୋ କଥାଟେ। ଏ ନବ ନବୀନା ସୁନା ବରନା ମତେ କହ ଗୋ କଥାଟେ। ବାବୁରେ, ସେ ସତୀ ନାରୀ କିଏ? ଆର୍ କେଉଁଥିଲେ ଗୁଟେ ରାତକେ ସାତ ରାତ କରିଥିଲା? ଏଡ଼େ ବିଶ୍ୱ ବ୍ରହ୍ମାଣ୍ଡ ସାତ ସାତ ରାତ କେନ୍ତା କରି ବଞ୍ଚିଥିଲେ? ନାଇଁ କି ନି? ଇ କଥା କହ, ଆର୍ କବାଟଟା କଲେ କଲେ ଖୋଲି ଦିଅ। ନନୀରେ, ଆମକୁ ପଚରାଇଛନ୍ ସେ ସତୀ ନାରୀ କିଏ? ଆର୍ କେନ୍ କାରଣରୁ ସେ ଗୁଟେ ରାତିକେ ସପ୍ତ ରାତି କରମି ବୋଲିକି ଚାହୁଁଥିଲା? ନାଇଁ କାଁ? ଆମର ନନୀ, ହେଟା ଉଦରିଆ ପଲାବା ଲାଗି 7 ଦିନ 7 ରାତ ପରେ ତାମିଲନାଡୁକେ ଟାଟା ଗଲା ପଲେଇ ଯାବ। ହଁ, ବୁରେ ଜାନିଛ ତାହେଲେ କହିଦେମା। ଆର୍ ବୈତରଣୀ ନଦୀ କୂଳରେ ଜାଣ କଳାବତୀପୁର କଇ ଗ୍ରାମ। କାଁ ବୋଇଲ, କାଁ ବୋଇଲ? ଆର୍ ସେ ଗ୍ରାମେ ନୀଳକଣ୍ଠ ପଦ୍ମାବତୀ। ଆର୍ ପୁତ୍ର ଏକ ଜନ୍ମ କଲେ ଝଟତି ଯେ ବିଷ୍ଣୁ ଦାସ ତାଙ୍କ ନାମ। ଆଚ୍ଛା, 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 ଆଚ୍ଛା। ଆର୍ ଅନୁସୟାଙ୍କୁ ଯେ ବିବାହ ହୋଇଥିଲେ, ଅନୁସୟାଙ୍କୁ ଯେ ବିବାହ ହୋଇଥିଲେ, ଆର୍ ଭିକ୍ଷା ମାଗି ଯାଏ ଦିନ ଗୋ ମୋହନ। କୁଷ୍ଠ ବ୍ୟାଧି ଥିଲା ଜାଣ। ଆରେ ଦିନେ ଭିକ୍ଷା ମାଗି ଯିବା ବେଳରେ ଲକ୍ଷେଇରା ବେଶ୍ୟାକୁ ନେତ୍ରେ ଦେଖିଲେ। ଆର୍ ରୂପ ଗୁଣେ ତାର ହେଲେ ମୋହିତ। ପତ୍ନୀକୁ ଆସି କହିଲେ ସମସ୍ତ ଯେ ଶୁଣ ଅନୁସୟା ଶୁଣ। ଆର୍ ସେ ଲକ୍ଷେଇରା ବେଶ୍ୟାକୁ ମତେ ଆଣିଦିଅ। ଆର୍ ନହେଲେ ତେଜିବି ପ୍ରାଣ ଗୋ ସଜନୀ ମୋର ନର୍ତ୍ତକୀ ମତେ କର୍ଣ୍ଣ ଗୋ। ତାରପରେ ସେ ବେଶ୍ୟା ନାରୀ ନିକେ ନେଲେ ଅନୁସୟା ସତୀ। ତାଙ୍କୁ ନେଲେ ଆର୍ ସେନେ କହିଲେ, ଦୁଇଟା ପାତ୍ରରେ ଜଳ ଆଣିଲେ, ଦୁହି ପାତ୍ରର ଜଳ ମଧୁର ଜଳ, ହେଲେ ଯେନ୍ଟା ପବିତ୍ର ଜଳ, ଗୁଟେ ପାତ୍ର ଆତ୍ମା ତୃପ୍ତି ହେବା। ଆର୍ ଯେନ୍ଟା ଅପବିତ୍ର ଜଳ ପିଉଥିଲେ କେତେବେଲେ ଶୋଷ ନାଇଁ ମିଟେ। ହେଟା ମୁଇଁ ଖାଲି ପିଉଥିମି ଯେ, ପିଉଥିମି ଯେ, ପିଉଥିମି ଯେ, ପିଉଥିମି ନ, ମତେ ଅଶାନ୍ତି ହେସି ମୁଇଁ ହେଥିର୍ ଲାଗି। ପି ପି କରି ପାଏନ୍ ପେର୍ରି ହେଇଯିବୁ ଘାଇକି। ବୁଝଛୁ? ଏ ମାମୁ। ହେନ୍ତା ପାନି ପିଇବୁ ଗୋ ମାଉସୀ। ତାରପରେ ପବିତ୍ର ଜଳକେ ଯେତେବେଲେ ବାଛି ନେଲେ, ସେନୁ ବିଦାୟ କରି କରି ନାଇଁ ହେଇପାରେ ବୋଇଲେ, ଆର୍ ବେଶ୍ୟା ନାରୀ ପଠେଇ ଦେଇଛନ୍। ଅନୁସୟା ସତୀକେ ସତୀ ଭାବଲେ ଆର୍। ତାରପରେ ଆସ୍ଲା ବେଲେ କେନ୍ତା ହେଇଛେ ଜାନିଛ? ଆର୍ ସେ ବାଟେ ଆହ୍ନିକ ମହର୍ଷି ଦେଖ। ଆର୍ ଶୁଣିରେ ବସି ପାହୁତିରେ କଷ୍ଟ। ଆର୍ ଦେଖି ନ ପାରି ଅନୁସୟା ସତୀ। ଆର୍ ସେ ଶୁଣି ଖମ୍ପରେ ପଡ଼ିଲେ ଝୁଣ୍ଟିରେ, ସେ ଋଷି ହୋଇ କ୍ରୋଧବତୀ। ତାପରେ କେନ୍ତା ହେଇଛେ ଜାନିଛ? ଆର୍ ଅନୁସୟାଙ୍କୁ ଯେ କ୍ରୋଧେ ଶାପ୍ୟ ଦେଲେ, ଅନୁସୟାଙ୍କୁ ଯେ କ୍ରୋଧେ ଶାପ୍ୟ ଦେଲେ, ଆର୍ ନିଶ୍ଚୟ ତୋର ମରିବ ପତି ପାଗିଲେ ରାତି, ବିଧବା ହେବୁ ସତୀ। ନିଶ୍ଚୟ ତୋର ମରିବ ପତି ପାଗିଲେ ରାତି, ବିଧବା ହେବୁ ସତୀ। ଯେତେବେଲେ ଶାପ୍ୟ ଦେଲେ, ମୋର୍ ସ୍ୱାମୀର ପ୍ରାଣ ଯଦି ନାଇଁ ରହେବା ବଏଲେ, ମୁଇଁ ବଞ୍ଚି ଥାଉନ୍ ଥାଉନ୍ ଲାଭ କାଣା ବଏଲେ। ଆର୍ ତାର୍ ପରେ ଅନୁସୟା ସତୀ ବି ଶାପ୍ୟ ଦେଲେ ଯେ, 7 ଦିନ 7 ରାତି ପର୍ଯ୍ୟନ୍ତ ଅନ୍ଧାର ହଉ ବଏଲେ। ଆର୍ ଶାପ୍ୟ ଦେଲେ ଜାନିଛ କି? ତାର୍ ପରେ କେନ୍ତା ହେଇଛେ, ଯେତେବେଲେ ଅନ୍ଧାର ହେଇ ବସଲା, 2-3 ଦିନ ଅନ୍ଧାର ହେଇଥିଲା, ନହେଲେ ବରିଷା ଆଡ଼କୁ ଯେତେବେଲେ ହେଇଗଲା, ବ୍ରହ୍ମା ଏକର ବିଚାର କଲେ, ଯଦି ଏନ୍ତା 7 ଦିନ 7 ରାତି ଅନ୍ଧାର ହେବା, ସୃଷ୍ଟି ଧ୍ୱଂସ ହେଇଯିବା, ସଂସାର ବିନାଶ ହେବା ବଏଲେ। ଆର୍ ତାର୍ ପରେ ବୋଲି ତାହାଙ୍କୁ ଆଶୀର୍ବାଦ କଲେ ସେ ଦୁହି ଜଣଙ୍କୁ। ସେ କୁଷ୍ଠରୋଗୀ ବିଷ୍ଣୁ ଦାସଙ୍କର ତାଙ୍କ ରୋଗ ବ୍ୟାଧି ଦୂର ହେଲା, ସେମାନେ ବୈକୁଣ୍ଠରେ ସ୍ଥାନ ପାଇଲେ। ଅନୁସୟା ସତୀ ଶାପ୍ୟକେ ଫିରେଇ ଆନଲେ। ତାପରେ ଯାଇକରି ସକାଳ ପାହିଛି କେନ୍ତା ପ୍ରକାର ଜାନିଛ? ଆର୍ ଜଗୁ ସତୀ ମନ୍ତ୍ର ଦେଲେ ଉଚ୍ଚାରି, ଶେଷ ହେଲା ସର୍ବନି। ଆର୍ ଜାଗା ବିଆଣ କଲେ ବିଧାତା, ଆର୍ ଲକ୍ଷ୍ମଣ ସତୀ ବେଦ ମେର କଥା। ରାମାୟଣ ବାଣୀ ମା ସତୀ ତ କାହାଣୀ, ମା ସତୀ ତ କାହାଣୀ ଗୋ ସତୀ ତ କାହାଣୀ। ନନୀଲ, ସେଇ ରାମାୟଣର କଥା ଇଟା ବି। ଲକ୍ଷ୍ମଣଙ୍କୁ ଯେତେବେଲେ ବଜ୍ରାସ୍ତ୍ର ଅଗ୍ନି ପଡ଼ିଥିଲା, ଇନ୍ଦ୍ରଜିତ ପକେଇଥିଲେ ଯେତେବେଲେ, ପହେଲା ଟାଇମରେ ନାଗପାଶ ବନ୍ଧନରେ ନାଇଁ ବାନ୍ଧି ହେବାର ଆଗରୁ ଯେତେବେଲେ ପକେଇ ଦେଇଥିଲେ ତାଙ୍କୁ, ସେଇ ହନୁମନ୍ତ ଔଷଧ ଚିହ୍ନି ନାଇଁ ପାରିଲେ ଆର୍ ଗୁଟା ପର୍ବତ ଟେକି ଆନିଥିଲେ। ହେଲେ ସକାଲ ଯଦି ପାହି ଯାଇଥିତା, ତାକର ବି ପ୍ରାଣ ଯାଇଥିତା। ଆର୍ ଇଆଡ଼େ ଯଦି ସକାଲ ପାହି ଯାଇଥିତା, ଆହ୍ନିକ ମହର୍ଷି ଯେନ୍ ଶାପ୍ୟ ଦେଲେ, ବିଷ୍ଣୁ ଦାସଙ୍କୁ ତୋର ସ୍ୱାମୀ ମରବା ବୋଲି କରି ଅନୁସୟା ସତୀଙ୍କୁ କହିଲେ, ଆର୍ ଯେନ୍ ବିଷ୍ଣୁ ଦାସଙ୍କୁ ଶାପ୍ୟ ଦେଲେ, ସିଆଡ଼େ ବି ଯଦି ସକାଲ ପାହି ଯାଇତା ବୋଇଲେ ତାଙ୍କର ପ୍ରାଣ ଯାଇଥିତା। ସେଇ ଲକ୍ଷ୍ମଣ ଶକ୍ତି ଭାଇ ଯେନ୍ ହେଇଥିଲା, ହଁ। ତାଙ୍କର ଦାଦା ଯେହେତୁ ଥିଲେ ଯେନ୍ଟା ଶ୍ରୀରାମଚନ୍ଦ୍ର ଭଗବାନ, ସେମାନେ ଜାନିକିରି ଆର୍ କାଣା ସକାଲ ପୁଆବେ? ନାଇଁ ଲୋ ବନି, ଏଥି ଲାଗି ତ ଆର୍ ରାମାୟଣ ବାଣୀ ମା ସତୀ ତ କାହାଣୀ ଗୋ, ସତୀ ତ କାହାଣୀ ମା ସତୀ ତ କାହାଣୀ। ଏଇଟା ବିପିନ କରେ କବିତା, କବିତା, କବିତା। ଏ ମୋର୍ ବାପ ଧନ ଗୋ, ମୋର୍ ଶ୍ୟାମ ଘନ ଗୋ, ମୁଇଁ ଖୋଜିଦେଲି ନନ୍ଦର ବେଟା। ଏ ମୋର୍ ବାପ ଧନ ଗୋ, ମୋର୍ ଶ୍ୟାମ ଘନ ଗୋ, ମୁଇଁ ଖୋଜିଦେଲି ନନ୍ଦର ବେଟା। ଏ ନନୀ, ଆମେ ତ କହିଦେଲା, ହେଲେ ଫିରି ଯିବେ ବାବୁ ଘରକୁ କହ। ବାବୁ ଗୋ, ଚାର ହେରାନ ବୁଆ, ହଁ, ହଁ। ଫିରି ଯା, ଲୁକେ ବାକେ କାଁ ବୋଲବେ? ଯେ ରତ। କାଁ ବୋଇଲ? ସକାଳ ପାଣ ଫିରି ଯା, କାଁ ବୋଲବେ ଲୁକେ ବାକେ? ସକାଲ ପାଇଲେ ନା ଫିରି ଯିମି। ନାଇଁ କାଁ? ଯ ସତେ ଫିରି ଯ ଗୋ। ଫିରି ଯିବାଟା ଯିମି। ହଁ। ହେଲେ ଦିଦି ଗୁଟେ ପ୍ରଶ୍ନଟେ ପଚରିଛନ୍। ହଁ। ମଝିର ପଛ କଥା କହିଦେମା ନି କିନି ବାବୁ। କହ। ଆହା ଶୁଣ ସୁଖଜନ ଯାଇ କରି ମନ, ଆହା ରାମାୟଣର ଇ କଥା। ଆରେ ଗୋଟି ଗୋଟି କରି ଆରେ ବୁଝାଇ କହିବି। ଆରେ ଗୋଟି ଗୋଟି କରି ଆରେ ବୁଝାଇ କହିବି, ଆର୍ ମଜୁର ଚନ୍ଦ୍ରିକାର କଥା। ଏ ଶୁଣ ଶୁଣ ବିଦୁଷ, ସତେ ନ ଧରିବ ମନ ଦୋଷ ହେ। ଶୁଣ ଶୁଣ ବିଦୁଷ, ଶୁଣ ବିଦୁଷ। ବାବୁରେ, ଆଗୋ ତ୍ରେତୟା ଯୁଗରେ ରାମ ଅବତାରେ ଜନମ ହୋଇଲି ମୁଇଁ। ପିତା ସତ ପାଳି ଆର୍ ବନକୁ ଯେ ସତେ ଆମେ ଗନୁ ତିନି ଯାଇ। ଏ ସୀତା ଲକ୍ଷ୍ମଣ ହେ, ଏ ସୀତା ଲକ୍ଷ୍ମଣ ସହିତେ ବନକୁ ଗନୁ ଗମନ ସତେ। ପିତା ସତ ପାଳି ବନକୁ ଯେ, ଶୁଣ ଶୁଣ ହେ ରେ, ଶୁଣ ବିବି ହେ। ବାବୁରେ, ଦିନଟେ ରାମଚନ୍ଦ୍ର ପିତା ସତ୍ୟ ପାଳନ କରି, ପିତା ସତ୍ୟ ପାଳନ କଲେ, ଆର୍ ବନକେ ଗଲେ। ରାମ, ଲକ୍ଷ୍ମଣ ଏବଂ ସୀତା ଯେତେବେଲେ ଯାଉଛନ୍, ଆଗ ବାଟ ଯାଉ ଯାଉ ଅପୂର୍ବ ଜିନିଷ ଆର୍ ଦେଖିଲେ ଗୋ ପ୍ରାଣ ଧନ। ଆରେ ମଜୁର ମଜୁରୀ ଆଗ କ୍ରୀଡ଼ା କରୁଥିଲେ, ଆରେ ଶୁଣ ତାଙ୍କର ବିଧାନ। ବାବୁରେ, ମଜୁର ମଜୁରୀ ଯେତେବେଲେ କ୍ରୀଡ଼ା କରୁଥିଲେ, ରାମଚନ୍ଦ୍ର ଯେତେବେଲେ, ରାମଚନ୍ଦ୍ର, ଲକ୍ଷ୍ମଣ ଏବଂ ସୀତା ଯାଉଛନ୍, ସାଙ୍ଗେ ଗୁଟେ ତ ଝିଅଟେ କିମ୍ବା ସ୍ତ୍ରୀ ଅଛନ୍, ହେଲେ ତାଙ୍କୁ ଜହ ମାନସନ୍ କିଏ? ଲକ୍ଷ୍ମଣ। ତାଙ୍କର ମା ଭଳିଆ ମାନସନ୍ ତାଙ୍କର ଭାଉଜ ସୀତାକେ ମାନୁଥିଲେ। ତ ବାବୁ, ଯଦି ତିନି ଜଣ ଯାଉଛ, ଆର୍ ବାଟେ ମଜୁର ମଜୁରୀ ରତି କ୍ରୀଡ଼ା କରୁଥିଲେ, ଏଇ ସମୟରେ ଦେଖିଲି ଏ ସୀତା କେତେବେଲେ ସେ ମଜୁର ମଜୁରୀ ରତି କ୍ରୀଡ଼ା ନାଇଁ ଛାଡ଼ବା। ପାଖକେ ପଲେଇ ଗଲେ ନ ତଥାପି ନାଇଁ ଛାଡ଼ବାର। ବାବୁରେ, ଆଗ କ୍ରୋଧବାନ ହୋଇ, ଆଗ ସେଇ ଜାନକୀ, ଆଗ ଅଭିଶାପ ଦେଲେ ଶୁଣ। ବନ ପକ୍ଷୀ ହୋଇ ତାର ଏତେରେ ସାହସ, ବଂଶରେ ନିଶ୍ଚୟ ବରୁଣ। ଏହି ଅଭିଶାପ କି ଏ ବଂଶ ନ ହୋଇବେ ତୁମର କିଛି ଯେ, ଏହି ଅଭିଶାପଟି। ବାବୁରେ, ସେଇ ମଜୁର ମଜୁରୀକୁ ଅଭିଶାପ ଦେଲେ କିଏ? ସୀତା ଅଭିଶାପ ଦେଲେ। ରେ ମଜୁର ମଜୁରୀ, ତୁମର ବନ ପକ୍ଷୀ ଗୁଟେ ହେଇକିରି ଆମ ସ୍ୱାମୀ ସ୍ତ୍ରୀ ସମେ ଯାଉଛୁ ସେଇ ବାଟେ, ସେଇ ବାଟେ ତମେ ରତି କ୍ରୀଡ଼ା କରୁଛ, ଏଇ ମୋର ଅଭିଶାପ ଖେନ। ଆରୁ ତୁମର ବଂଶ କେବେ ଉଦ୍ଧାର ନି ହନ୍, ଆଇଠୁ ତୁମର ବଂଶ ବୁଡ଼ି ଯାଉ ବୋଇଲେ। ବାବୁରେ, ସେ ଅଭିଶାପ ଶୁଣିକରି ମଜୁର ମଜୁରୀ ଆସିକି ରାମ ପାଦ ତଲେ ପଡ଼ିଲେ। ହେ ପ୍ରଭୁ, ଯଦି ଆମର ବଂଶ ନି ହୁଏ ବୋଇଲେ, ଆମେ କେନ୍ତା କରି ଚଲମୁ? ଆମେ କେନ୍ତା କରି ଦୁନିଆରେ ବଞ୍ଚମୁ? ସ୍ତ୍ରୀ ପୁରୁଷ ସମ୍ପର୍କ ଆମର କାଣା ରହେଲା ବୋଇଲେ। ବାବୁରେ, ତେଣୁ କହିଲେ ରାମଚନ୍ଦ୍ର, ହେ ମଜୁର ମଜୁରୀ, ସୀତା ଅଭିଶାପ ଦେଇଛନ୍ ମାନେ ଅନ୍ୟଥା କେତେବେଲେ ନି ହୁଏ। ହେଲେ ଗୁଟେ କଥା ଶୁଣ, କଳା ମେଘ ଦେଖି କରି ଏର୍ରା ମଜୁର ନାଚବ, ଆରୁ ସେଇ ବ୍ରହ୍ମଟା ଟଳି ଗଲେ ମାଇ ମଜୁର ସେଇ ବ୍ରହ୍ମକେ ଖାଏବା, ତେଣୁ ତୁମର ବଂଶ ଉଦ୍ଧାର ହେବା ବୋଇଲେ। ତେଣୁ କରି ସେମାନେ ସମ୍ପର୍କ ନାଇଁ ରଖ। ବାବୁରେ, ତେଣୁ କରି କୃଷ୍ଣ ଶୁଦ୍ଧ ଶାଖା, ମାନେ ଶୁଦ୍ଧ ଶାଖାରେ ନି ବସନ୍ କା, ଯେନ୍ କିଛି ଆଁସ ବିଷ ନାଇଁ। ସେମାନେ ରତି କ୍ରୀଡ଼ା ନାଇଁ କରନ୍ ବୋଲିକିରି କୃଷ୍ଣଙ୍କର ମଥାରେ ବହିଛନ୍। ବାବୁରେ, ଆର୍ କୃଷ୍ଣକୁ ଯେତେବେଲେ କୃଷ୍ଣକୁ ଦୋଳ ପୂର୍ଣ୍ଣିମା ଯେତେବେଲେ ହେଇଥିଲା କୃଷ୍ଣଙ୍କର ସେ ଗୋପପୁରରେ, ସେଇ ବେଲକେ ଯେ ମୋର ମା ଯଶୋଦା ମତେ ଯେତେବେଲେ ବେଶଭୂଷଣ କଲା ବେଲକେ ସେଇ ମଜୁର ଟିକ ବାନ୍ଧି ଦେଇଥିଲା। ବାବୁରେ, ଏହି ପ୍ରକାରେ ସେଇ ମଜୁରଙ୍କ ବଂଶ ଉତ୍ପତ୍ତି। ତେଣୁକରି କୃଷ୍ଣ ସେଇ ମଜୁରଙ୍କୁ ଆଶୀର୍ବାଦ ଦେଲେ ଯେ ଦ୍ୱାପର ଯୁଗରେ ମୁଇଁ କୃଷ୍ଣ ରୂପରେ ଜନ୍ମ ହେମି, ସେଥିଲାଗି ତୋର ମଜୁର ଝାରି ଯଦି ଖୋଜମି, ତେନେ ତୋର ମୁକ୍ତି ପଥ ଅଛେ ବୋଇଲେ। ଆଗୋ ସେଥୁ ପାଣି ଜର, ଆଗୋ ମଜୁର ପୁଚ୍ଛଟି, ଆଗୋ ମସ୍ତକେ କଲି ଧାରଣ। ଆର୍ ଗୁଟେ କଥା ବି ବାବୁରେ, ଏନ୍ତେ ଦ୍ୱାପର ଯୁଗରେ, ସେଇ ତ୍ରେତୟା ଯୁଗରେ ସୀତାଙ୍କୁ କାଣା କହିଥିଲେ ରାମଚନ୍ଦ୍ର? ସୀତା ଗୁଟେ ପକ୍ଷୀ ଦେଖିଥିଲେ ସେ ପଞ୍ଚବଟୀ ବନରେ। ସେଇ ମଜୁର ହେ ଝାଲେ ଟିକେ ତମେ ଯଦି ତମର ମଥାରେ ଦେତ ବେଲେ, ହେଟା ସବୁଦିନ ମୁଇଁ ଦେଖୁଥିତି, କାହାକେ ଭଲ ପାଏସ ତୁମେ କହ ବୋଇଲେ। ବାବୁରେ, ଆର୍ ସେଥିପାଇଁ ରାଧାଙ୍କର ଅତି ଚିହ୍ନ ଅଛି ବୋଲିକିରି ଶ୍ରଦ୍ଧାରେ, ରାଧାଙ୍କର ଶ୍ରଦ୍ଧାରେ କୃଷ୍ଣ ମଜୁର ପୁଚ୍ଛ ଖୋଜିଥିଲେ। ବାବୁରେ, ଆଗୋ ଯଦି ଅବିଶ୍ୱାସ, ଆଗୋ ନାରୀଶ ଦେଖ ମୟୂର ଭିସାରେ। କହିଦେଲି ଖୋଲି ଆଗୋ ରାଧା ବୋଲି ଦେଖ ପୁରାଣ ମଧ୍ୟରେ। ଏ ଶୁଣ ଶୁଣ ଇ କଥା, କାଁ ବୋଲୁଛ ଗୋ ରସଲତା ଯେ, କବାଟ ଖୋଲ ଗୋ ସନିଆ ହେଲା ଯେ। ଏ ଶୁଣ ରସଲତା ଗୋ ରସଲତା। ହାଇ କି ମାଇ, ଖୋଲି ଦିଅ ମୁଇଁ ଯିମି। ବାବୁରେ, ମାଇ ହରକେ କହ, ମାଇ ହରକେ କହ ଯେ କବାଟଟା ଖୋଲି ଦେବେ। ସପନ ମାଇ କିନି ମୁଇଁ। ହୟ ଗୋ, ଦୟା କର, ଗରିବ ପିଲା ଗୋ, ଦୁଃଖ ଚିହ୍ନ। ନନି ଲୋ। ଭୁକେ ଶୋଷେ ମରି ଯାଉଛୁ। ଆର୍ କାଁ କର୍ମା ଲୋ ବୋଲି ନାଇଁ କାଁ? ହେନ୍ତା କାଏଁ? ଯେ ଗୁଟେ କଥା ନାଇଁ ତ ବୁଝବାର୍। ଆର୍ ଘରକେ ନେଇଥାଉ ଆର୍ ବାନ୍ଧି କରି ରଖିଥିମା, ଯେନ୍ତା ମକର ଘରକୁ କହିଥିଲେ। ଆମେ କୁଟୁଥୁମୁ ଯେ, କୁଟୁଥୁମୁ ଯେ, କୁଟୁଥୁମୁ ନ। ତମର ଦାଦା ଆଇଲେ ଯାଇକରି ଢିଲମା ନାଇଁ କାଁ? ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା। ଆର୍ ମୌନ ହଇର। କବାଟ ଭାଙ୍ଗିନ ପଶିଲେ ଶ୍ରୀକୃଷ୍ଣ। ଆହେ ରାଧିକା ବୋଲେ ବସି। ମୁଇଁ ବୁଆଟେ ମାରୁଛେ ଗୋ ପ୍ରଭୁ ଆର୍ ପ୍ରଭୁ। ଭଲେ ଥା ଗୋ ମା। 20-30ଟା ଛୁଆ ପଦା ହଉନ। ନାଇଁ ପା। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ନାଇଁ ଛୁଇଁ ପାରେ ଯମ। ଭଜ ଭାଇ ରାଧେ ରାଧେ। ଭଜ ଭାଇ ରାଧେ ରାଧେ। ଭଜ ଭାଇ ସୀତା ସୀତାରାମ, ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ, ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ, ଭଜ ଭାଇ ରାଧେ ରାଧେ ଶ୍ୟାମ। ଗୋବିନ୍ଦ ଗୋବିନ୍ଦ ଗୋବିନ୍ଦ, ମୋତେ ବୋଲୁଛି ମକରନ୍ଦ, ସେ ମକରନ୍ଦ ପାନ କରି, ହେଳେ କରିଲେ ବ୍ରଜ ନାରୀ, ସେ ବ୍ରଜ ନାରୀଙ୍କ ପୟରେ, ମୋ ମନ ଥାଉ ନିରନ୍ତରେ, ମୋ ମନ ନିରନ୍ତରେ ଥାଉ। କୃଷ୍ଣ ବଳି ଜୀବ ଯାଉ, କୃଷ୍ଣ ବଳି ଯାଉ ଜୀବ, ମୋତେ ଉଦ୍ଧାର ରାଧା ଦେବ, ହରି